ଜୁହାର, ଜୟ ମା ସମଲେଇ। ଆମେ ଯେନ୍ତା ହେଦିନ ଦେଖାଲୁଁ, ପେଡାଲ ମରା ସାଇକଲ ବାଲା ଗୁଟେ ଯେନ୍ ଥିଲା, ଏଖାନେ ମାନେ ନୂଆ ମଡେଲ ଗୁଟେ ଆଇଯାଇଛେ, ଯେନ୍ଟା କି ରହୁଛେ ଆପଣଙ୍କର ସ୍ପେସ୍ ଗାଡ଼ି, ଯେନ୍ଟା କି ସ୍ପେସ୍ ମୁନ୍‌ରେ ଯେନ୍ଟା ଚଲୁଛେ। ତ ଏଖାନେ ମାନେ ସେଟା ଅଲରେଡି ଷ୍ଟକ୍‌ରେ ଆଇଯାଇଛେ। ତ ସେଟା ହେଲେ ଅନବକ୍ସିଂ କରିକିରା ଦେଖମା, ସେଟା କେନ୍ତା କେନ୍ତା ଚଲୁଛେ, କେନ୍ତା କେନ୍ତା ଆଏ, କେତେଟା ବ୍ୟାଟେରୀ ଲାଗୁଛେ। ତ ସେଟା ଫାଇନାଲି ଏଖାନେ ଆମର୍ ନିକେ ଷ୍ଟକ୍ ଥି ଆଇଯାଇଛେ। ତ ଏଟା ଯେତ୍କି ପିସ୍ କହେବେ ସେତ୍କି ପିସ୍ ଆପଣମାନକୁ ମିଲିଯିବା। ତ ସେଟା ଛୁଆ ଗୁରାର ଲାଗି ବହୁତ ବଢ଼ିଆ ଆଇଟମ୍ ଅଛେ, ଯେନ୍ଟା କି ଟିକେ ଶିଖବାର୍ ଲାଗି ମିଲବା, ଯେନ୍ଟା କି ମୁନ୍ ଥି କେନ୍ତା କାଣା କାଣା ଅଛେ ଆଉ କେନ୍ତା କେନ୍ତା ଚଲସି। ତ ସେଟା ଛୁଆକେ ଶିଖାବାର୍ ଲାଗି ଆହୁରି ଟିକେ ବହୁତ ବଢ଼ିଆ ଜିନିଷଟେ। ତ ଆସ ଦେଖମା ସେଟା କେନ୍ତା କେନ୍ତା ଅଛେ। ତ ଇଟା ଆମର୍ ଆଇଯାଉଛେ ଯେନ୍ଟା କି ସ୍ପେସ୍ ଗାଡ଼ି, ଯେନ୍ଟା କି ଅଛେ ସ୍ପେସ୍ ରକେଟ୍ କାର୍। ତ ଦେଖିପାରୁଥିବ କେନ୍ତା ବଢ଼ିଆ ଅଛେ। ତ ଇଥି ଲାଇଟ୍ ହେଲେ ଜଲବା। ତ ଇନେ ଦେଖିପାରୁଥିବ, ଇଟା କ୍ୟାମେରା ବାଗିର ଗୁଟେ ଦେଇଛେ, ଇଥି ଲାଇଟ୍ ହେଲେ 3D light ସବୁ ଦେଇଛେ। ତ ଇଥି ଆମର 3+ ଏଜ୍ ହେଲେ ଦେଇ ଦେଇଛେ, ଯେନ୍ଟା କି 3 ବରଷ ଉପର ଛୁଆ ଇଟା ଚଲେଇ ପାରବା। ତ ଇଥି ଲାଗିଯାଉଛେ ଆମର AA ର ତିନିଟା ବ୍ୟାଟେରୀ। ତ ଇଟା ଫାଇନାଲି ଦେଖମା, ଇଟା କେନ୍ତା କେନ୍ତା କାଣା କାଣା ଅଛେ ଇଥି, ଅନବକ୍ସିଂ କରିକିରା ଦେଖୁଁ। ଆଉ ଇଥିକା ଆହୁରି ସିଷ୍ଟମ ପୁରା ବହୁତ ଖତରନାକ ଖତରନାକ ଦେଇ ଦେଇଛେ, ଯେନ୍ଟା କି ନାଚବା ହେଲେ ଆଉ ଷ୍ଟଣ୍ଟ ହେଲେ ଦେଖାବା ଇଥି। ତ ଆସ ଦେଖମା କେନ୍ତା କାଣା କାଣା ଅଛେ। ତ ଇଟା ଫାଇନାଲି ଅନବକ୍ସିଂ କରିକିରା ଦେଖୁଁ ଇଥି କେନ୍ତା କାଣା କାଣା ଦେଇଛେ। ତ ଆସ ଅନବକ୍ସିଂ କର୍ମା ଇଟା। ତ ଅନବକ୍ସିଂ ଦେଖିପାରୁଥିବ, କେନ୍ତା ବଢ଼ିଆ ମସ୍ତ ପୁରା ପ୍ୟାକିଂ ହେଇକିରା ଅଛି ଇଟା ଡବାଟା ହେଲେ। ତ ଇଟା ଆମର ପହଲା ବାହାରି ଯାଉଛେ ଯେନ୍ଟା କି ସ୍ପେସ୍ ବାଲା ଗାଡ଼ି। ଇଥି ଲାଇଟ୍ ଫାଇଟ୍ ଯେନ୍ତା ବତେଇଛେ ଫଟୋରେ ପୁରା ଡିଟୋ ସେମ୍ ହେନ୍ତା ଅଛେ। ଇ ପଦି ଫାଇଟର ଜେଟ୍‌ର ଆମର ଲାଗିଯାଇଛେ ଇଟା ଇଞ୍ଜିନ୍। ଆଉ ଆମର ଇନେ ଅଛେ ଗୁଟେ ଝଣ୍ଡା ଗୁଟେ, ଇଟା ଦେଖିପାରୁଥିବ, ଇଥି ପୁରା ସ୍ପେସ୍‌ର ଇଟା ଲୋଗୋ ଅଛେ। ତ ଇଟା କେଡ଼େ ଛୋଟ ଅଛେ ଦେଖିପାରୁଥିବ, ଯେନ୍ଟା କି ଲୋକ୍ ଲାଗି ପୁରା ଠିକ୍ ଅଛେ। ତ ଇଟାକେ ଦେଖୁଁ, ବ୍ୟାଟେରୀ ଫ୍ୟାଟେରୀ ଲଗେଇକରା କେନ୍ତା କେନ୍ତା ଚଲୁଛେ, କାଣା କାଣା ସିଷ୍ଟମ ଦେଇଛେ। ପହଲା ତ ଇ ଝଣ୍ଡାକେ ଲଗେଇଦେମା, କାଏଁ ଝଣ୍ଡାଟା ତଲେ ପଡ଼ବାରଟା ହେଲେ ଭଲ୍ ନି। ଝଣ୍ଡାଟାକେ ପହଲା ଆମେ ଲଗେଇଦେମା, ଯେନ୍ଟା କି ଇଟା ଦେଖିପାରୁଥିବ, ଏଠି ଗୁଟେ ହୋଲ୍‌ଟେ ଅଛେ, ଆଉ ଇଥି ଆମର ଘାଟ ଗୁଟେ ଦେଇଛେ, ଯେନ୍ଟା କି ଇ ଘାଟଟା ହିଁ ସେଥି ଲାଗ୍‌ବା। ତ ଆମେ ଏଇଟାକେ ପହଲା ଲଗେଇଦେମା। ତ ଇଟା ଆମର ଝଣ୍ଡା ଦେଖିପାରୁଥିବ, କେନ୍ତା ବଢ଼ିଆ ଲାଗିଯାଇଛେ ସ୍ପେସ୍‌ର। ତ ଇଟାକେ ଏଖେନ୍ ଫାଇନାଲି ଆମେ ବ୍ୟାଟେରୀ ଲଗେଇକରା ଦେଖମା। ତ ଆମେ ଇଟା ପହଲା ସ୍କ୍ରୁକେ ଖୋଲିଦେମା। ଇ ଚକା ହେଲେ ଦେଇଛେ, ଆଉ ଇ ବକ୍ସକେ ଆମକୁ ଖୋଲିଲେ ହେବା, ଯେନ୍ଟା କି ଆମର ଚକା ନି ଭାଙ୍ଗବା, ଇଟା ତାର ମୋଟରଟା ନି ଭାଙ୍ଗବା, ଇଟା ଦେଇଛେ। ଅନବକ୍ସିଂ କରିଦଉ। ଆଉ ଇଟା ବ୍ୟାଟେରୀକେ ଲଗେଇ ଦେଖୁଁ। ତ ଏଇଥି ହେଲେ ଆମର AA ର ତିନିଟା ବ୍ୟାଟେରୀ ଲାଗୁଛେ। ଏଖେନ୍ ପ୍ରାୟ ସବୁଥିକା AA ର ଦେଇ ଦଉଛେ। ତ ଏଇଥି ଆମେ ଫାଇନାଲି ଏଖେନ୍ ବ୍ୟାଟେରୀ ଗୁଡ଼ାକେ ଲଗେଇ ଦଉଁ। ତ ଏଇଟା ଆମର ବ୍ୟାଟେରୀ ପୁରା ଲାଗିକରା ଓକେ ଅଛେ। ଏଟା ଆମେ ସ୍କ୍ରୁଟା ଆବାତେ ଟାଇଟ୍ କରିଦଉଁ ସ୍କ୍ରୁକେ। ତ ଏଇଟା ଦେଖିପାରୁଥିବ, ଇନେ ଗୁଟେ ଆମର ଚକ୍ରି ଗୁଟେ ଦେଇଛେ, ଏଇଟା ଗୁଟେ ମୋଟର ଦେଇଛେ, ଏଇଟା ଚକା ଦୁଇଟା ଦେଇଛେ, ମାନେ ଲାଇଟ୍ ଜଲବା ଲାଗି ଲାଇଟ୍‌ର ହେଲେ ଅପସନ୍ ଦେଇଛେ, ଏଇଟା ଅନ୍ ଅଫ୍ ସୁଇଚ୍ ଗୁଟେ ହେଲେ ଦେଇଛେ, ଏଇଟା ଦେଖିପାରୁଥିବ। ତ ଏଇଟାକେ ହେଲେ ଅନ୍ କରିକି ଦେଖୁଁ କେନ୍ତା କେନ୍ତା ଚଲବା। ତ ଇଟା ଦେଖିପାରୁଥିବ, ଇଟା ଯେନ୍ତା ବ୍ୟାଟେରୀ ଲଗାଲା, ଫଟୋ ଯେନ୍ତା ଦେଇଥିଲା ପୁରା ଡିଟୋ ସେମ୍ ହେନ୍ତା ଅଛେ। ଝଣ୍ଡା ଫେର୍ ଧରିଛେ, ବ୍ୟାଟେରୀ ତିନିଟା ଫେର୍ ଲାଗୁଛେ, ଲାଇଟ୍ ଫେର୍ ଦେଇଛେ, ଆଉ ଡାନ୍ସ ଫେର୍ କରୁଛେ। ତ ଇଟା ଯଦି ଆପଣମାନକୁ ଯଦି ଦରକାର, କେନ୍ସି ଛୁଆକେ ଗିଫ୍ଟ କରମି କହୁଛନ୍ କି ନିଜର ଛୁଆ ଲାଗି ନେମି କହୁଛନ୍, ଇଟା ନିଜର ଛୁଆ ଲାଗି ବହୁତ ଫାର୍ ବେଟର୍ ହେବା, ଯେନ୍ଟା କି ଶିଖବାର୍ ଲାଗି ହେଲେ କିଛି କିଛି ମିଲବା। ତ ଇଟା ସ୍ପେସ୍‌ରେ ହେନ୍ତେ ଥିସି କହିକରା ସେ ଜାନି ହେଲେ ପାରବା। ଆଉ କେନ୍ତା ବଢ଼ିଆ ଡାନ୍ସ ହେଲେ କରୁଥିଲା ଦେଖଲ। ଆଉ ଇଟା ତାର କଭରକେ ଆମେ ଲଗେଇଦେମା ଖେଲି ସାରଲା ବାଦ। ତ ଏଇ କଭରଟା ଆମର ଫାଇନାଲି ଲାଗିଗଲା। ଆଉ ଏଇଠି ଅନ୍ ଅଫ୍ ସୁଇଚ୍ ଦେଇଛେ, ଖେଲି ସାରଲା ବାଦ ଆମକୁ ଅଫ୍ କରିକି ରଖବାରେ, କାଏଁଯେ ଅନ୍ ଥିଲା କଲେ ଲାଇଟ୍ ଇଏ ଜଲବାର ଥି ପୁରା ଚାର୍ଜ ହେଲେ ଡାଉନ୍ ହେଇଯିବା। ତ ଏଟା ଆମର ଫାଇନାଲ୍, ଆମର ଏଟା ପ୍ୟାକ୍ କରିକି ରଖିଦେଲା। ଯେନ୍ଟା କି ଦେଖିପାରୁଥିବ କେନ୍ତା ବଢ଼ିଆ ଏଇଟା ଯେନ୍ତା ଦେଇଛେ ହେନ୍ତା ପୁରା ଅଛେ। ସ୍ପେସ୍ ରକେଟ୍ କାର୍ ଦେଖିପାରୁଥିବ। ଆଉ ଆପଣମାନଙ୍କୁ ଯଦି ଦରକାର ବେଲେ ଆପଣ ଆମକୁ କଲ୍ କରିକି ହେଲେ, ଆପଣ କଲ୍ ମଗେଇକରି ହେଲେ ଆପଣ ମଗେଇ ପାରବେ। ଆଉ ଆମର ଏଇ ଦୁକାନଟା ହେଲା ଯେନ୍ଟା କି ହେମଗିରି ମେନ୍ ବସ୍ ଷ୍ଟାଣ୍ଡ ନେ ଅଛେ ପାଖେକା। ଆଉ ଆମର ଦୁକାନର ନାଁ ହେଲା ପଟେଲ ଗିଫ୍ଟ ସପ୍। ତ ଆପଣମାନେ ଆସୁନ୍ ଗେ, ଭିଜିଟ୍ କରୁନ୍ ସପ୍। ଏଖେନ୍ ଆମର 20% ଅଫ୍ର ଏଖେନ୍ ଚାଲୁ ହେଇଯାଇଛେ, ଯେନ୍ଟା କି ଆପଣମାନଙ୍କୁ କମ୍ ଦାମରେ ମିଲିଯିବା। ତ ଆସ ଗେ, ଭିଜିଟ୍ କର ଆମର ସପ୍। ଜୁହାର।